ମୋର୍ ତରଫନୁ ସବକେ, ପରିବାର ତରଫନୁ। ଆୟୁଷ୍ମାନ ଭବ, ଭଲେ ତା ମନେ ପାଠ ପଢ଼। ଜୁହାର, ଜୁହାର, ଜୁହାର। ଜୁହାର, ଜୁହାର। ସୋ, ଜୟ ମା ସମଲେଇ, ରାଧେ ରାଧେ। ଆଉ କେନ୍ତା ଅଛ ତମେ? ଭାବୁଛ ଭାଇ ଭଲ୍ ଥିବ। ଆଉ ଆମେ ପୁରା ମସ୍ତ ଅଛୁ। ଆଉ ଆଜି ହଉଛେ କାଣା ଜାନିଛ, କାଲି ଥିଲା ଗଣେଶ ପୂଜା, ଆଜି ହଉଛେ ଆମର୍ ପରବ୍, ନୂଆଖାଇ ପରବ୍। ତ ମୁଇଁ ଆସିକି ଇହାଦେ ବେଲ୍ ପତର୍ ତୁଲି ଆସିଛେଁ। ପୁରା ବେଲ୍ ଗଛ୍ ପୁରା ଗଦା ଗଦା ଅଛେ। ମହାପ୍ରଭୁ ପୂଜା କରବାର୍ ଲାଗି ବେଲ୍ ପତର୍ ତୁଲି ଆସିଛେଁ। ଆମର୍ ଘରେ ସିଆଡ଼େ କାଣା କାଣା ହେଇ ସାରଲାନ ଭାଇ। ଆଉ ମୁଇଁ ତ ଆଜି ପୁରା ବହୁତ ଲେଟ୍ ନେ ଉଠନି। କାଲି ଆମର୍ ଗାଁନେ ବୈଠକ ପ୍ରୋଗ୍ରାମ୍ ଥିଲା, 2-2:30 ବଜେ ତକ୍ ଦେଖିନି। ତାପରେ ଜୋରଦାର, ପୁରା ଜୋରଦାର ବର୍ଷା ହେଇଗଲା ଭାଇ। ତ ଜଲ୍ଦି ଜାଦା ବେଲ୍ ନି ହେଲାନ, ପଲେଇ ଆସ୍ନୁ ଶୋଇନୁ। ଆରୁ ମୁଇଁ ଇହାଦେ ଉଠୁଛେଁ 9 ବଜେ ଆଡ଼େ, ଆଉ ଗାଧି କରି ପଏତା ପୁତି ନୂଆଟା ପିନ୍ଧିକରି ଇହାଦେ ପଲେଇ ଆସ୍ନି ବେଲ୍ ପତର୍ ଆନି। ତାପରେ ବେଲ୍ ପତର୍ ତୁଲି କରି ଯିମୁ, ଘରେ ପୂଜା ପାଠ ହେବା, ତାପରେ ସବ୍ ବସିକି ନୂଆ ଖାଏମା ଆର୍ କେଁ। ଚାଲ, ବେଲ୍ ପତର୍ ତୁଲିକି ପଲାମା। ତ ଆମେ ପୁରା ନୂଆ ଖାଇବା ଲାଗି ରେଡ଼ି ହେଇସାରନୁ ଭାଇ। ଆରୁ ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧିକି ରେଡ଼ି ହେଇସାରନୁ। ଆମର ଆଦ୍ୟା କେନ୍ତା ରେଡ଼ି ହେଇଛେ ତମକୁ ଦେଖିନା, ପୁରା ପିଲା ଭଳିଆ ଦିଶୁଛେ। ବାଗୋ, ଭଲେ ଥାରେ। ଏ, ଦେ ଦେଖିନୁ। ଏତେ ସୁନ୍ଦରୀ ଦିଶୁଛୁ ଗୋ। ସୁନ୍ଦରୀ ନି, ସୁନ୍ଦରା ଦିଶୁଛୁ। ଆଜ୍ କାଣା କରବୁ? କାଇଁ ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧଛୁ? ହେଁ? ନୂଆ ଖାଇବ? ହେଁ। କହ। ଭାଇ, କେନ୍ତା ଅଛ? ଆଜି ନୂଆ ଖାମୁ, ନୂଆ ବି ଖାଇବା କେରେ, ବଲତେ କହ, ବଲତେ ଖାମୁ, ଦେଲା ଦେ, ଏ ବା ଥମ୍ବେଲେ। ଏ, ତୁଇ ସବକନୁ ଛୋଟଟା, ସେ ଲାଷ୍ଟକେ ବସ୍, ଲାଷ୍ଟକେ। ହଁ, ପୁରା ଲାଷ୍ଟକେ ଯା। ତୁଇ ଯା, ଲାଷ୍ଟକେ ଯା, ପୁରା ଲାଷ୍ଟକେ। ହେ, ଲାଷ୍ଟକେ ଯା। ତୁଇ ଛୁଆ ଲୋକ୍ କି ନି? ସମ୍ପୂର୍ଣ୍ଣ ଛୁଆ ତୁଇ ହେ। କ୍ୟା ପସନ୍ଦ ଡାକ ଦେ? ଆଉ କାର୍ ଚେହେରା ଲେଖେନ୍ ଟିକେ ଟିକେ ଦିଶୁଛେ କହ ତ? କାର୍ ଚେହେରା ଲେଖେନ୍ ଟିକେ ଟିକେ ଦିଶୁଛେ? ଭିଡ଼ିଓ ଅଛି, ଇଆଡ଼େ ଆସ, ଇଆଡ଼େ ଆସ, ଇଆଡ଼େ ଆସ, ଭିଡ଼ିଓ ଅଛି। ଭେରି ଗୁଡ୍। ପାକେ, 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 ପାକେ। ଏ, ଆଦେ, ପାକେ। ଯା, ଖାଇଦେ। ଖାଇସନ୍, ଦେଖିସନ୍। ଏ, ଭିଡ଼ିଓ ଚାଲିଛେ, ଦେଖିସନ୍। ଆମର୍ ବୁଢ଼ା ହେଇଛନ୍, ଆମର୍ ବୁଢ଼ୀ ଖୋଜନ୍ ଦେଖୁଛ ଏଦେ। ଚଲୋ ଭାଇ, ଆମେ ଇହାଦେ ମହାପୁରୁଷ ଜୁହାର କରି ଯିମା। ନୂଆ ଖାଇ ସାରଲେ ମହାପୁରୁଷ ଜୁହାର କରସନ୍, ତାପରେ ସବକୁ ଜୁହାର କରସନ୍। ଓ ମା, ହଁ, ଲଗେଇ ନେବି ବେଟୁ। ତୁଇ ବି ମୁଡ଼ିଆ ମାର। ମୁଡ଼ିଆ ମାର। ଏ ଦେ, ଭିଡ଼ିଓ ହଉଛି, ଭିଡ଼ିଓ। ମୁଡ଼ିଆ ମାର, ମୁଡ଼ିଆ ମାର। ଆମର୍ ଫଟୋ ସେସନ୍ ଚାଲିଥିଲା ଭାଇ, ନୂଆଖାଇ ସରଲା ଘର୍। ଆମର୍ ପରିବାର ଲୋକ୍ ସବ୍ ବସିଥିଲେ ଦେଖୁଛ। ଆମର୍ ପରିବାରର ହେଡ୍ ମେମ୍ବର ଆଗବାଡ଼ ବସିଛନ୍। ଆପଣ କାଣା କହବାକେ ଚାହୁଁଥିଲେ କେଁ? କିଛି କହୁନ୍। ନୂଆଖାଇ ଜୁହାର ବଲ୍। ନୂଆଖାଇ ଜୁହାର କରୁଛେଁ ବଲ୍। ଆମର୍ ଫଟୋ ଘିଚା ଦେଖୁଛ। ନୂଆଖାଇ ଖୁଆ ସାରନୁ ଭାଇ, ଇହାଦେ ଟାଇମ୍ ହେଇଗଲା 1:30, ଖାନା ଖାଇବାର ଟାଇମ୍ ହେଇଗଲା। ତ ଇହାଦେ ଆରାମସେ ଖାନା ଖାଏମା। ତାପରେ ଆଜି ଅଛେ ଆମର୍ ସ୍ପେଶାଲ ନୂଆଖାଇ, ସ୍ପେଶାଲ ନୂଆଖାଇ କପ୍। ଆମର୍ ଗାଁରେ ସବୁ ବର୍ଷେ ହେସି, ଚାରଟା ଟିମ୍ କରସନ୍ ଫୁଟବଲ ମ୍ୟାଚ୍। ତ ସେନକି ଯିମା, ଏନ୍ଜୟ କର୍ମା। ରହ, ହେଟା ବି ପଡୁଆର ଘିଚ ଫଟୋ। ଭାତ, ଦାଏଲ୍, କାକେର୍ ତରକାରୀ, ଛତି ମିକ୍ସ, ପାପଡ଼ ଭଜା। କୁରକୁଟ ଭଜା। ଆମିଲ ତ ମୁଇଁ ନାଇଁ ଖାଏ, ଆମିଲ ଅଛନ୍। ଆମିଲ ଅଛନ୍, ଏଟା ଆମିଲ ପ୍ରଭୁ ଅଛନ୍। अरे रे, रुक जा के नागमणि लेके ही जाएगा। ସବ୍ ଖେଇ ଖୁଆ ସାରଲେ ସ୍କୁଲ ପାଖେ ଆଏସନ୍ ଭାଇ, ଲେକିନ୍ ତ ପୁରା ମହା ମୁସ୍କିଲ, ବୁରି ବୁରି କରିଦେଲା ନାଇଛନ୍। ଆମର୍ ମ୍ୟାଚ୍ କେନ୍ତା ହେବା ଡାଉଟ୍ ଲାଗ୍ଲାନ। ତ ଯୋଉ ଇହାଦେ ମନ୍ଦିର୍କେ ଯିମୁ, ଜୁହାର ଜୁରି କରମୁ, ତାପରେ ବଡ଼ ବଡ଼ ଲୋକ୍ ସବକେ ଗାଁର୍ ଜୁହାର ଜୁରି କରସନ୍, ତାପରେ ଯିମା ରେ ଖେଲି। ନା ବହୁତ ଭିଡ଼ ଥି, ବର୍ଷା ହେଇଯାଇଛେ, ଟିକେ ଭିଡ଼ ନି ହେବା ବିଲକୁଲ, ଆସବାର୍ ନି ତାଲ୍ କେନ୍ ବି। ଅଛନ୍ କାକା ମାନେ କେତେଟା ଅଛନ୍, ଯୋଉ ମନ୍ଦିର୍କେ ଯୋଉ। ଜୁହାର, ଜୁହାର। ଜୁହାର, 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 ଜୁହାର। ବଢ଼ିଆ ଆଶୀର୍ବାଦ ଦେବୁ। ଆୟୁଷ୍ମାନ ଭବ, ଭଲେ ଥା, ଆୟୁଷ୍ମାନ ଭବ, ଆୟୁଷ୍ମାନ ଭବ। ଜୁହାର, ଜୁହାର, ଜୁହାର। ଜୁହାର, ଜୁହାର। ଜୁହାର ବୁଆ, ଜୁହାର। ହଁ ବା, ହଁ ବା। ଯିମୁ ବା, କାଲକେ ଠାନେ ଯିମୁ ନା, କାଲକେ ଷ୍ଟାର୍ଟ କରମୁ ନା। ଜୁହାର, ଜୁହାର, ଜୁହାର। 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 ନୂଆଖାଇ ଜୁହାର ପାର୍ଟନର। ପାର୍ଟନର। ତେ ମୋର୍ନୁ ମାସେକର ଛୋଟ ହେବା। ଜୁହାର, ଜୁହାର। ଜୁହାର ବୁଆ, ଜୁହାର। ଜୁହାର। ଜୁହାର, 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 ଜୁହାର। ବୋଲେ ଥା। ଯେନ୍ ବହେନ ମାନେ ମ୍ୟୁଜିକ୍ ଚେୟାରରେ ଭାଗ ନେବା ଲାଗି ଚାହୁଁଛନ୍, ଜୁହାର, ବେଦିକାକେ ଜଲଦି ଜଲଦି ଉପସ୍ଥିତ ହେଇଯାଉନ୍। ଜୁହାର। କାଏଁ କି 10 ମିନିଟ୍ ଭିତରେ ଆମେ ମ୍ୟୁଜିକ୍ ଚେୟାର ଷ୍ଟାର୍ଟ କରମା। ତାପରେ ପୁଚି ଖେଳ ଶିର ଲାଗି ଅଛେ। ମ୍ୟାଚ୍ ଖେଲିଯିମୁ, ଦେଖବ ଦର୍ଶକ ବନ୍ଧୁ ମାନେ, ଲାଇକ୍ ସେୟାର ସବୁ କରିଦେବ। ଆମର ମ୍ୟାଚ୍ ଜିତାବାର କୋଶିଶ କର ଭାଇ ମାନେ। ଆମର୍ ଗାଁରେ ନୂଆଖାଇ ସ୍ପେସିଆଲ ମ୍ୟୁଜିକ୍ ଚେୟାର ହଉଛେ, ତାପରେ ପୁଚି ହେବା, ତାପରେ ଆଜି ରାତି ଫେର୍ ଥରେ ପ୍ରୋଗ୍ରାମ ହେବା। କାଲି ବର୍ଷା ଯେନ୍ ଗଲା ବୈଠକ, ଆଜି ଫେର୍ ଥରେ ଷ୍ଟାର୍ଟ ହେବା। ପୁଷ୍ପା, ପୁଷ୍ପା, ପୁଷ୍ପା ଫାର୍ଷ୍ଟ ଚୌକିର ଅଧିକାରୀ ଆମର ପିଙ୍କି, ଆଉ ଗୋଟେ ସେ ଆମର ତମର ତିନ୍ ଲୋକର ଲାଗି ରାତିରେ ପ୍ରାଇଜ୍ ଅଛେ। ଗୋଲି କାଇଁ ଏଟା? ଗୋଲି। ଫୁକି ଦେ ଟିକେ, ଫୁକି ଦେ। ହଁ, ହଁ, ହଁ। ସବ୍ ଜୁହାର କର, ନୂଆଖାଇ ଜୁହାର କର, ନୂଆଖାଇ ଜୁହାର। ଫିଲ୍ଡକେ ଆସିଗଲୁ ଭାଇ ଆମ ମ୍ୟାଚ୍ ଖେଲବାର୍ ଲାଗି। ପିଲାମାନେ ସବ୍ ପହଞ୍ଚି ଗଲେ। ଇଟା ଆମର୍ ଟିମ୍, ଇଟା ଗୁଟେ ଟିମ୍ ଅଛନ୍, ଇଟା ଆମର୍ ବୁଆମାନେ ଗୁଟେ ଟିମ୍, ସେଟା ଗୁଟେ ଟିମ୍ ଅଛନ୍, ଆର୍ ସେ ବାଟେ ଗୁଟେ ଟିମ୍ ଅଛନ୍। ତ ଚାରିଟା ଟିମ୍ ଆରାମସେ ଇହାଦେ ସବ୍ ଜର୍ସି ପିନ୍ଧୁଛନ୍ ଦେଖୁଛ। ଭିତରକେ ଯିମୁ ଆରୁ ଧୁଇ ବାଟ୍ଟେ ଫୁଟବଲ୍‌କେ। ଜର୍ସି ପିନ୍ଧିକି ରେଡ଼ି ହେଇଗନୁ ଭାଇ। ଇଟା ରଖି ଯିବାର୍ ଲାଗ୍ସି। ପୁଷ୍ପା ଫୋନ୍ କରନୁ। ବାଃ! ଇହାଦେ ଫଟୋ ସେସନ୍ ଚାଲବା ଭାଇ, ଆମର୍ ଗାଁର୍ ପୁରା ହୋଲ୍ ପୁରା ସବେ ଅଛନ୍ ଇଟା ଦେଖୁଛନ୍ ନି। ଯେତେ ପିଲା ଲୋକମାନେ ସବ୍ ଆସିଛନ୍ ଇଟା ଆମର୍ ଗାଁର। କଳାକାର ୱାର୍ଲଡ ଦା ଦେଖି ପାରୁଥିବ, ଆମର୍ ଟିମ୍‌ର କ୍ୟାପ୍ଟେନ୍। ଗୋଡ଼ ଭାଙ୍ଗଲେ ମାନେ ପୁରାପୁରି ଗୋଡ଼ ଭାଙ୍ଗଲା। ତ ଇହାଦେ ଫଟୋ ସେସନ୍ ହେବା। ଜଲଦି ଚାଲ। ଫଟୋ ଘିଚେ ହେବାର୍ ଆଇଡ଼ିଆ ଚାଲିଛେ ଇଟା। କାଣା ଘିଚେ ହୋ ବୋଲିକରି ଆଇଡ଼ିଆ ବତଉଛନ୍ ସିନିୟର ଲୋକମାନେ ହୋ। ତ ସବ୍ ରେଡ଼ି ହେଇ ସାରଲେ ନା, ଇହାଦେ ଭିଡ଼ିଓ ଫଟୋ ସବ୍ ବନାମୁ ଇଟା। ତ ଜୟ ମା ସମଲେଇ, ରାଧେ ରାଧେ। ଆରୁ ଆଜି ହଉଛେ ନୂଆଖାଇ, ସମସ୍ତେ ଜାନିଛ। ଆରୁ ଆମର୍ ରୟାଲ କ୍ଲବ୍ ତରଫନୁ ସବକେ ତିହାର ଭିତରେ ରଜା ତିହାର। ନୂଆଖାଇ ଜୁହାର। ଚାଲ। ହେଲା, ତମେ? ଆରୁ ଠିକ୍ ଅଛି, ହେଲା। ସେଟା ତ ହେଇଥିଲା ନା? ବହୁତ ଭଲ୍ ଲାଗୁଛେ ଆମର ନୂଆଖାଇ କପ୍ ରୟାଲ କ୍ଲବ୍, ଯେନ୍କି 50ଟା ମେମ୍ବର ନେଇକିନା ଏଟା ଖେଲୁଛେ ଆମର ଗୁଟେ। ବହୁତ ଖୁସ୍ ଲାଗୁଛେ ନୂଆଖାଇ ଦିନର କପ୍। ତ ପହଲା ମ୍ୟାଚ୍ ଯେନ୍ ଖେଲା ଯିବା, ଇମନଙ୍କଟା ଖେଲା ଯିବା। ତ ଲଟେରୀ ହେଲା, ତ ଏଇ ଦୁଇଟା ଖେଲବେ। ତାପରେ ସେ ମନଙ୍କର ପାର୍ଟି ଆରୁ ଆମର ପାର୍ଟି ଖେଲବେ। ହଁ ପାର୍ଟନର, କିଛି କିଛି କହୁନ୍, କିଛି କିଛି କହୁନ୍ ମ୍ୟାଚ୍ ବିଷୟରେ। ସେ ଟିମ୍ ତ ଡରୁଥିଲେ। ଏ ଟିମ୍ ତ ଡରେଇଦେଲେ। ଇମାନେ ଡରୁଥିଲେ ଇମାନଙ୍କର ସାଙ୍ଗେ ଖେଲବା କାଜେ, ତ ଇମାନେ ଭାବୁଥିଲେ ଆମର ସାଙ୍ଗେ ଖେଲମୁ, କାଏଁ ଯେ ଆମେ ପୁରା ୱିକ୍ ଅଛୁ, ହେତେବେଳେ ଇମାନେ ଆମର ସାଙ୍ଗେ ଖେଲମୁ ବୋଧେ। ଲଟେରୀ ଖେଲା କର, ସେ ଦୁଇଟାକେ ଫେର୍ ଖେଲୁଛନ୍। ତ ଦୁଇଟା ଟିମ୍କେ ଅଲ୍ the best, ଆରାମସେ ଖେଲବ, ଭଲସେ ଖେଲବ, ସେଫଲି ଖେଲବ। ତ ଚାଲ, ଇହାଦେ ଖେଲ୍ ଷ୍ଟାର୍ଟ କର। ଆମର ରେଫରି ସାର୍ ଏଦି ଅଛନ୍, ରେଫରି ଆଜ୍ଞା ଖେଲାବେ, ବହୁତ ସିନିୟର ସ୍ପୋର୍ଟସମ୍ୟାନ୍ ଗୁଟେ ଅଛନ୍ ଇଟା। ତ ଭାଇ, ପହଲା ମ୍ୟାଚ୍ ସରିଯାଇଥିଲା, ସରିଗଲା, ଇହାଦେ ପେନାଲ୍ଟି ହେଲା। ତ ଆମର ପାର୍ଟନର ମାନେ ଜିତିଗଲେ ପେନାଲ୍ଟି ଥି, ଆରୁ ସେ ପାର୍ଟି ହାରିଗଲେ, ସେଟା ସେ ବ୍ଲୁ ୟେଲୋ ପାର୍ଟି ହାରିଗଲେ। ଆମର ୟେଲୋ ଆର୍ ସ୍କାଏ କେନ୍ତା କରମୁ ଯେ ଡାଉଟ୍ ହେ। ତ ଚାଲ, ଇହାଦେ ଆମର ମ୍ୟାଚ୍ ଅଛି, ଯୋଉ ଖେଲମା। ପେଲବାନ ଅଛନ୍। ପେଲବାନ ମାରିଦେଲା କି ନି? ଗୁଟେ ପରେ ମାରିଦେଲେ। ହଁ। ପୁଷ୍ପ କେନ୍ତା କରବା? ରାମେଶ। ନି ଦିଅ। ଛଅ ସମୀର, ଛଅ। ଶୁଣ। ଏ ବୁଟି। ଫୁଟବଲ୍ ତ ଖେଲି ଖୁଲା କରି ଆସ୍ନୁ ଭାଇ, ଇହାଦେ ଗୋଡ଼ା ଟିକେ ଦୁଖଉଛେ। ଆରୁ ଇହାଦେ ଫେର୍ କାଲି ଯେନ୍ ବର୍ଷା ହେଇଥିଲା, ସେ ବୈଠକି ଗୁଟେ ପାର୍ଟି ଯେନ୍ ରହିଥିଲା ବୁଦ୍ଧି କୁମନାର, ଆମର୍ ଗାଁ ଫେର୍ ଥରେ କରବେ। ତାପରେ ସେଟା ସରଲା ପରେ, ବୈଠକି ସରଲା ପରେ ଚାଲବା ଡ୍ୟାନ୍ସ ପ୍ରୋଗ୍ରାମ୍। ତ ଚାଲ, ଇହାଦେ ଦେଖିଯାଅ, ପୁରା ସେନ ମଜା କର୍ମା। ସମାଜର ସମସ୍ତ ଭଦ୍ରବ୍ୟକ୍ତି, ଭକ୍ତବୃନ୍ଦ ଏବଂ हम कर जिनकी उंगली है बचपन तेरा। गणेश नारायण अंबिका कथा। भिन्न भिन्न न कर्तव्य पञ्चदेव नमोस्तुते। ଅଧା ଦିଅ, ଅଧା ଦିଅ, ଏଥି ଲଗେଇ ଦିଅ। ଆଚ୍ଛା, ଆଚ୍ଛା, ଆର୍ ଅଛି। ଆର୍ ଅଛି। ଏଟା ଅଧା ବେଶୀ ଦିସି ହୋ। ଏଇ, ଛୋଟ ହେଇଯିବ, ଦିଅ। ଠିକ୍ ଅଛି। ଆର୍ ଅଛି ହୋ, ଏଟା ବତଉଛ। ବଚନ କାନ ଦେଇ ଶୁଣ ଆହେ ସୁଜନୀ। ମନରେ ଦୁଃଖ ସିଂହଦ୍ୱାର ବିନା ଆନ ଦୁଆର। ତାଙ୍କେ ଅନୁରୋଧ କରିମି, ସେ ତେଜରା ମାମୁଁ ନମି କରି ଯିବେ। ତିନ୍ ଲୋକ୍ ଦେଇଦିଅ, ତିନ୍ ଲୋକ୍ ଦେଇଦିଅ। ତିନ୍ ଲୋକ୍ ଧରା, ତିନ୍ ଲୋକ୍।